Hi everyone, welcome back to my channel. ଆପଣମାନେ ସମସ୍ତେ କେନ୍ତା ଅଛନ୍? ଆଶା କରୁଛେଁ ସମସ୍ତେ ଭଲ୍‌ରେ ଥିବେ। ଆଜି ଦେଖୁନ୍, ମୁଇଁ ବନେଇଛେଁ ଟମାଟୋ ଆଉ ହେଣ୍ଡୁଆକେ ନେଇକରି ଟମାଟୋ ଖଟା। ଆଉ ଆଶା କରୁଛେଁ ଆପଣମାନଙ୍କୁ ସମସ୍ତଙ୍କୁ ଭିଡ଼ିଓଟା ଭଲ୍ ଲାଗ୍‌ବା। ତ ମୁଇଁ କେନ୍ତା ବନେଇଛେଁ ଦେଖୁନ୍, ଲାଷ୍ଟ ତକ୍ ମୋର୍ ଭିଡ଼ିଓକେ କଣ୍ଟିନ୍ୟୁ କରୁନ୍। ଆଉ ଏଇଟା ଦେଖୁନ୍, ମୁଇଁ ପହେଲା ଏଇଟା ମୁଇଁ ଟମାଟୋ ନେଇଯାଇଛେଁ। ଆଉ ଏଇଟା ମୁଇଁ ଯେତେ ଦରକାର ମତେ ସେ ହିସାବରେ ଏଇଟା ମୁଇଁ ଟମାଟୋ କାଟିଛେଁ ଦେଖୁନ୍। ଆଉ ତାପରେ ଏଇଟା ମୁଇଁ ନେଇଛେଁ ଦେଖୁନ୍ ହେଣ୍ଡୁଆ। ଆଉ ଏଇଟା ହେଣ୍ଡୁଆକେ ଆପଣମାନେ ପୁରା ଏୟାର ଟାଇଟ୍ ଡବାରେ ଫ୍ରିଜରେ ଯଦି ରଖ୍‌ବେ ବେଲେ ବର୍ଷେ 2 ବରଷ ତକ୍ ରଖ୍‌ଲେ ବି କିଛି ନି ହୁଏ। ତ ଦେଖୁନ୍, ଏଇଟା ମୁଇଁ ଫ୍ରିଜରେ ରଖିଦେଇଥିନି। ଏଇଟା ଆରାମସେ ସବୁଦିନ ଆପଣମାନେ ସବୁ ସିଜନରେ ଖାଇପାରବେ ଏନ୍ତା କରି ରଖିଦେଲେ। ତ ଆପଣମାନେ ବି ଫ୍ରିଜରେ ଡବା ଗୁଟେରେ ରଖିଦଉନ୍, ବହୁତ ବଢ଼ିଆ ହେସି, କିଛି ବି ଖରାପ ନି ହୁଏ। ତ ଦେଖୁନ୍, ଏଇଟା ମୁଇଁ ହେଣ୍ଡୁଆ ନେଇଯାଇଛେଁ ଗୁଟେ ଗିନା ପାଖାପାଖି। ଆଉ ତାପରେ ଦେଖୁନ୍, ଏଇଟା ମୁଇଁ ନେଇଛେଁ ଲେସୁନ୍ 10-12 କୁଲି। ଆଉ ଲେସୁନ୍‌କେ ଛେଚି କରିଦେଲେ ତାର୍ ଫ୍ଲେଭରଟା ବହୁତ ବଢ଼ିଆ ଲାଗ୍‌ସି ଏଥିରେ। ଆଉ ଏଇଟା ଦେଖୁନ୍, ମୁଇଁ ଲେସୁନ୍ ଏଇଟା ନେଇଛେଁ 10-12 କୁଲି। ଆଉ ଏଇଟାକେ ଭଲ୍‌ସେ ପୁରା ଛେଚି ଦେଇଛେଁ ଦେଖୁନ୍। ଆଉ ଏଇଟାକେ ହେଣ୍ଡୁଆ ଖଟାରେ ଯଦି ପକାବେ ବେଲେ ବହୁତ ବଢ଼ିଆ ଲାଗ୍‌ସି ତାର୍ ଫ୍ଲେଭରଟା। ତ ଦେଖୁନ୍, ଏଇଟା ଫାଷ୍ଟ ମୁଇଁ ଗୁଟେ କଢ଼େଇ ନେଇଯାଇଛେଁ। ଆଉ ତାପରେ କଢ଼େଇ ଗରମ ହେଇ ସାରିଲା ପରେ ତାପରେ ଏଥିରେ ମୁଇଁ ଦେଇ ଦେଇଛେଁ 1 ଚାମଚ ତେଲ୍। ଆଉ ତେଲ୍ ଗରମ ହେଇ ସାରିଲା ପରେ ତାପରେ ଆମେ ଯେନ୍ ହେଣ୍ଡୁଆ ରଖିଥିନା, ହେଣ୍ଡୁଆକେ ପହେଲା ଫାଷ୍ଟ ଟିକେ ଭାଜି ଦେମା ଲାଲ୍ ବ୍ରାଉନ୍ କଲର୍ ହେବାର୍ ତକ୍। ଆଉ ଦେଖୁନ୍, ଏଇଟା ମୁଇଁ ଭଲ୍‌ସେ ଏଇଟା ମୁଇଁ ପୁରା ବ୍ରାଉନ୍ ରେଡ଼୍ କଲର୍ ହେବାର୍ ତକ୍ ଏଇଟାକେ ଭାଜି ଦେଇଛେଁ। ଭାଜି ହେଇ ସାରିଲା ପରେ ତାପରେ ଏଇଟାକେ ସବୁକେ ଗୁଟେ ଗିନାରେ ମୁଇଁ କାଢ଼ି ଦେଇଛେଁ ଦେଖୁନ୍। ଆଉ ତାପରେ ଏଥିରେ ସେଇ କଢ଼େଇରେ ଏକା ଦେଖୁନ୍, ମୁଇଁ ଫିର୍ ଏଇଟା 2-3 ଚାମଚ ତେଲ୍ ନେଇଯାଇଛେଁ। ଆପଣମାନଙ୍କୁ ଯେତେ ଦରକାର ସେ ହିସାବରେ ତେଲ୍ ନେବେ। ଏଇଟା ମୁଇଁ ରିଫାଇନ୍ ଅଏଲ୍‌ରେ କରିଛେଁ, ଆପଣମାନେ ଚାହିଁଲେ ଯେ ସୁର୍ଷୋ ତେଲ୍‌ରେ ବି କରିପାରବେ। ଆଉ ଦେଖୁନ୍, ତାପରେ ତେଲ୍ ଗରମ ହେଇ ସାରିଲା ପରେ ତାପରେ ସେଥିରେ ମୁଇଁ ଦେଇ ଦେଇଛେଁ ଟିକେ ସୁର୍ଷୋ। ଆଉ ସୁର୍ଷୋ ଫୁଟି ସାରିଲା ପରେ ତାପରେ ମୁଇଁ ଦେଇ ଦେଇଛେଁ ଏଥିରେ ତିନିଟା କଞ୍ଚା ମିର୍ଚା। ଆଉ କଞ୍ଚା ମିର୍ଚା ଦେଇ ସାରିଲା ପରେ ତାପରେ ଦେଇ ଦେଇଛେଁ ଟିକେ ମେସିହାଁ ପତର୍। ଆଉ ତାପରେ ଟିକେ ଦେଇ ଦେଇଛେଁ ଏଥିରେ ଯେନ୍ ଲେସୁନ୍ ଯେନ୍ ଆମେ ଛେଚି କରି ରଖିଥିନା, ସେ ଲେସୁନ୍‌କେ ବି ନ ଦେଖୁନ୍ ମୁଇଁ ଦେଇ ଦେଇଛେଁ। ଆଉ ସବୁକେ ଭଲ୍‌ସେ ଲେସୁନ୍‌କେ ପୁରା ବ୍ରାଉନ୍ କଲର୍ ହେବାର୍ ତକ୍ ତେଲ୍‌ରେ ଟିକେ ଭାଜି ଦେମା। ଆଉ ତାପରେ ଲେସୁନ୍ ବ୍ରାଉନ୍ କଲର୍ ହେଇ ସାରିଲା ପରେ ତାପରେ ଆମେ ପାତଲଘଣ୍ଟା ଯେନ୍ କାଟିକି ରଖିଥିନା, ସବୁକେ ନ ଦେଖୁନ୍ ମୁଇଁ ପକେଇ ଦେଇଛେଁ। ଆଉ ତାପରେ ଇହାଦେ ମୁଇଁ ଟିକେ ନୁନ୍ ଦେଇ ଦେଇଛେଁ, ଟମାଟୋଟା ଜଲ୍ଦି ସଫ୍ଟ ହେଇଯିବା, ଜଲ୍ଦି ସିଝିଯିବା ବୋଲିକରି ଟିକେ ନୁନ୍ ଦେଇ ଦେଇଛେଁ। ଆଉ ଭଲ୍‌ସେ ନୁନ୍‌କେ ଦେଖୁନ୍ ମିକ୍ସ କରିଦେଇଛେଁ। ଆଉ ଏଟାକେ କଭର୍ କରିଦେମା 4-5 ମିନିଟ୍ ତକ୍, ଯେନ୍ତାକି ଆମର୍ ଟମାଟୋଟା ପୁରା ସଫ୍ଟ ହେଇଯିବା। ଦେଖୁନ୍, ଟମାଟୋଟା ପୁରା 5-6 ମିନିଟ୍ ପରେ ଦେଖୁନ୍, ଏଟା ମୁଇଁ ଚେକ୍ କରୁଛେଁ, ଆମର୍ ଟମାଟୋଟା ବି ଭଲ୍‌ସେ ପୁରା ସିଝିଗଲାନ ଦେଖୁନ୍। ଆଉ ଏଟାକେ ସବୁକେ ମୁଇଁ ଭଲ୍‌ସେ ଟିକେ କେଚି ଦଉଛେଁ। ଆଉ ଟମାଟୋ ଗୁଟା ଗୁଟା ଥିବା ବେଲେ ଭଲ୍ ନି ଲାଗେ, ତ ହେଥିର୍ଲାଗି ସବୁକେ ପୁରା ଭଲ୍‌ସେ ମିକ୍ସ କରୁଛେଁ। ଦେଖୁନ୍, ଟମାଟୋକେ ଟିକେ ଭଲ୍‌ସେ କେଚି ଦଉଛେଁ। ଆଉ ତାପରେ ଦେଖୁନ୍, ଏଟା ଯେନ୍ ହେଣ୍ଡୁଆ ଭାଜି କରି ରଖିଥିନି ମୁଇଁ, ହେଣ୍ଡୁଆକେ ଇନ ମୁଇଁ ସବୁକେ ପକେଇ ଦେଇଛେଁ। ଆଉ ତାପରେ ଯେତେ ଆପଣମାନଙ୍କୁ ଦରକାର ସେ ହିସାବରେ ପାଏନ୍ ନେବେ। ଏଟା ମତେ ଯେତେ ଦରକାର ମୁଇଁ ସେ ହିସାବରେ ଏଥିରେ ମୁଇଁ ପାଏନ୍ ଦେଇ ଦେଇଛେଁ। ଆଉ ଏଟାକେ ହେଣ୍ଡୁଆକେ ଆଉ ପାତଲଘଣ୍ଟାକେ ସବୁକେ ଭଲ୍‌ସେ ପୁରା ମିକ୍ସ କରିଦେମା। ଆଉ ମତେ ଯେତେ ଦରକାର ମୁଇଁ ସେ ହିସାବରେ ପାଏନ୍ ନେଇଛେଁ। ଆପଣମାନଙ୍କୁ ଯେତେ ଦରକାର ସେ ହିସାବରେ ପାଏନ୍ ନେବେ। ଯଦି ଆପଣମାନେ ଶୁଖା ଯଦି ଖାଇବେ ବେଲେ ଟିକେ କମ୍ ପାଏନ୍ ୟୁଜ୍ କରବେ, ଆଉ ଯଦି ଟିକେ ଝୋଲ୍ ପସନ୍ଦ କରବେ ବେଲେ ଟିକେ ପାଣି ଦେଇଥିବେ। ଆଉ ତାପରେ ଦେଖୁନ୍, ଏଥିରେ ମୁଇଁ ଦେଇଛେଁ ଅଦା ଟିକେ, ଅଦା ଟିକେ ଛେଚି କରି ଏଥିରେ ମୁଇଁ ପକେଇ ଦେଇଛେଁ। ଆଉ ଅଦା ଟିକେ ଯେନ୍ତା ଛେଚି କରି ପକାବେ ବେଲେ ତାର୍ ବାସ୍ନାଟା ବହୁତ ବଢ଼ିଆ ଆଏସି ଏଥିରେ। ତ ଆପଣମାନେ ବି ଯଦି କେଭେ କରୁଛନ୍ ବେଲେ ଏନ୍ତା ଲେସୁନ୍ ଟିକେ ଅଦା ଟିକେ ଛେଚି କରି ଦେଇ ଦେଖିବେ, ବହୁତ ବଢ଼ିଆ ଲାଗ୍ସି ପୁରା। ଆଉ ତାପରେ ଏଟାକେ ମୁଇଁ କଭର୍ କରିଦେଇଛେଁ, ଜଲ୍ଦି ଯେନ୍ତା ଫୁଟିଯିବା। ଆଉ ଦେଖୁନ୍, କଭର୍ 3-4 ମିନିଟ୍ ପରେ ଦେଖୁନ୍, ଏଟା ଆମରଟା ଟମାଟୋ ହେଣ୍ଡୁଆ ଖଟା ଭଲ୍‌ସେ ପୁରା ଫୁଟିଗଲାନ। ଆଉ ଫୁଟି ସାରିଲା ପରେ ଯେତେ ଦରକାର ଆପଣମାନଙ୍କୁ ଝୋଲ୍ ସେ ହିସାବରେ ରଖିପାରବେ। ଆଉ ଦେଖୁନ୍, ଏଟା ମୁଇଁ ଜଷ୍ଟ 3-4 ମିନିଟ୍ ଏଟାକେ ଫୁଟେଇ ଦେଇଛେଁ। ଆଉ ତାପରେ ଦେଖୁନ୍, ରେଡ଼ି ହେଇଗଲା ଆମର୍ ଟମାଟୋ ହେଣ୍ଡୁଆ ଖଟା। ବହୁତ ଇଜି ଆଉ ବହୁତ ସିମ୍ପଲ୍ ରେସିପିଟେ ପୁରା, ଖାଇବାର୍ ଲାଗି ଯେତେ ଟେଷ୍ଟି ଲାଗ୍ସି ଆଉ ବନାବାର୍ ଲାଗି ବି ବହୁତ ସହଜ ପୁରା। ଦେଖୁନ୍, ବେଶୀ ଟାଇମ୍ ବି ନି ଲାଗେ ଆପଣମାନଙ୍କୁ। ଆଉ ଯଦି ଆପଣମାନଙ୍କର ଘରେ ହେଣ୍ଡୁଆ ଅଛି ବେଲେ ଟମାଟୋକେ ନେଇକରି ଏନ୍ତା ରେସିପିଟେ ସିଓର ଆପଣମାନେ ଘରେ ବନେଇ କରି ଖାଉନ୍। ଆଉ ରେସିପିଟା କେନ୍ତା ଲାଗଲା ମତେ ପ୍ଲିଜ୍ କମେଣ୍ଟରେ କହେବେ। ଆଉ ଯେନ୍ମାନେ ଯଦି ମୋର୍ ଚ୍ୟାନେଲ୍‌ରେ ନୂଆ ଦେଖୁଛନ୍, ଚ୍ୟାନେଲ୍‌କେ ଟିକେ ସବସ୍କ୍ରାଇବ୍ କରିଦେବେ ଆଉ ପାଖରେ ଥିବା ବେଲ୍ ଆଇକନ୍‌କେ ପ୍ରେସ୍ କରିଦେବେ, ଯାର୍ ଦ୍ୱାରା କି ମୋର୍ ଭିଡ଼ିଓର ସବୁ ନୋଟିଫିକେସନ୍‌ଟା ଆପଣମାନଙ୍କର ପାଖକେ ପହଞ୍ଚିଯିବା। ଆଉ ଯଦି ଭିଡ଼ିଓଟା ଭଲ୍ ଲାଗିଥିବା ବେଲେ ଭିଡ଼ିଓକେ ଟିକେ ଲାଇକ୍ କରିଦେବେ ଆଉ ଫ୍ୟାମିଲି ଫ୍ରେଣ୍ଡସ୍‌ମାନଙ୍କ ସାଙ୍ଗେ ଟିକେ ମୋର୍ ଭିଡ଼ିଓକେ ସେୟାର କରିଦେବେ। ତ ଦେଖୁନ୍, ରେଡ଼ି ହେଇଗଲା ଆମର୍ ଟମାଟୋ ହେଣ୍ଡୁଆ ଖଟା। ଆପଣମାନଙ୍କୁ ରେସିପିଟା କେନ୍ତା ଲାଗଲା ସିଓର କମେଣ୍ଟରେ କହେବେ। ଦେଖୁନ୍, ଆଉ ଏଟା ବେଶୀ ଖରା ଦିନରେ ଏନ୍ତା ଜିନିଷ୍ ମାନେ, ଖଟା ଜିନିଷ୍ ମାନେ ଖାଇବାର୍ ଲାଗି ଇଚ୍ଛା ଲାଗ୍ସି, ବେଶୀ ତେଲ୍ ମସଲା ଖାଇବାର୍ ଲାଗି ଇଚ୍ଛା ନି ଲାଗେ। ତ ଏନ୍ତା କରି ଆପଣମାନେ ବି ଘରେ ଥରେ ସିଓର ବନେଇ ଦେଖୁନ୍, ବହୁତ ବଢ଼ିଆ ଲାଗ୍ବା। ତ ରଖୁଛେଁ ଫ୍ରେଣ୍ଡସ୍, ଦେଖା ହେମା ଆଉ ଗୁଟେ ଭିଡ଼ିଓରେ। Bye bye.